ନମସ୍କାର ଦର୍ଶକ ବନ୍ଧୁ, ଆର୍ ଆଜି ଆମେ କୋ ଗାଁନ ଥିନେ ମହାଶିବରାତ୍ରି ଉପଲକ୍ଷେ, ଆର୍ ମୋର୍ ଭାଇମାନେ ଆମକୁ ବହୁତ ପ୍ୟାର ଦେଲେ। ଭାଇ, ଆମର୍ ଡଣ୍ କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା, ଲାଇକ୍ ଦି। ଏକ ନମ୍ବର ଶେଷଦା। ତ ବେସ୍, ବେସ୍। ହେଲା ଜି। ମୋର୍ ଭାଇମାନେ ଭବାନୀପାଟଣା ମେଲୋଡି ଯାଇଥିଲେ, ଆର୍ ସେନକେ କୋ ଗାଁକେ ଶେଷ ଦେବ ଆଇଛେ ବାଲା କି। ଖାସ୍ ତାକର୍ ଲାଗି। ତମର୍ ଲାଗି କେନ୍ତା ଖାସ୍ ଆଇଛୁ। ମୋର୍ ଭାଇମାନେ ବହୁତ ପ୍ୟାର ଦେଇଛନ୍ ମୋର୍ ଅଲ୍ ଟିମ୍କେ। ଆଉର୍ ଆଜି ଆମେ ଯିମୁ ଏ ବଲାଙ୍ଗୀର ଡିଷ୍ଟ୍ରିକ୍ଟନ ଯୁଗିସୁଡା ଗାଁକେ, ସେଟା ବି ମହାଶିବରାତ୍ରି ଉପଲକ୍ଷେ। ଆର୍ ଆପଣମାନେ ଆସୁନ୍, ନଥ ଟିକେ ଖୁଲ ଗୋ ମାଇ। ଆର୍ ଖୋଲ ଦିଆ ହେ। ଆର୍ ଏଟା ବାଣୀ ନନି ଦି ପତ୍ର ହେବେ। ଦର୍ଶକ ବନ୍ଧୁ ନମସ୍କାର। ଆର୍ ଆଜି ଯାଉଛୁଁ ଯୁଗିସୁଡାକେ। ଆର୍ ଯେତେ ବି ଯୁଗିସୁଡାରେ ଆମର୍ ଫ୍ରେଣ୍ଡ ମାନେ ଅଛନ୍ କି ଆଖେ ପାଖେ ଯେନେ ବି ଅଛନ୍, ଆଜି ଆସୁନ୍ ଯୁଗିସୁଡା, ପୁରା ଖାତା କ୍ଲୋଜ୍ ହେବା ଆଜି। ହଁ, ଏଇଟା ଦେଖ, ସବୁ ଏଇଟା ସେନେ ମାଇକ୍ କହିଦିଅ ପଦେ। ହଁ, ଦର୍ଶକ ବନ୍ଧୁ ନମସ୍କାର। ଆର୍ ଆଜି ଆମେ ଯାଉଛୁ ଯୁଗିସଡ୍ଡାକେ। ଆମର ପ୍ରୋଗ୍ରାମ ଆଜି ଥିଲା ଏଟା କୋ ଗାଁରେ। ଆଉ ପ୍ରୋଗ୍ରାମ ବହୁତ ବଢ଼ିଆ ହେଲା। ଶିବରାତ୍ରି ଉପଲକ୍ଷେ ହେଇଥିଲା ଆର୍ ବହୁତ ବଢ଼ିଆ ହେଲା ପ୍ରୋଗ୍ରାମ। ଭାଇମାନେ ବହୁତ ପସନ୍ଦ କଲେ, ବହୁତ ପ୍ୟାର ମିଲଲା। ତ ଆଜି ଯାଉଛୁ ଆମେ ଯୁଗିସଡ୍ଡା ଗାଁକେ। ଆସୁନ ଦର୍ଶକ ବନ୍ଧୁ ଯେତେ ଅଛନ୍, ଆମେ ତ ଆପଣଙ୍କର ଅପେକ୍ଷାରେ ଅଛୁ। ଏବେ ତ ଆମେ ନାଇଁ ଜାନବା ଆମର ଅପେକ୍ଷାରେ ଆପଣମାନେ ଅଛନ୍ କି ନାଇଁ। ତ ଆସି ଯାଉଛୁ, ନିହାତି ଭାବେ ଭେଟ ପଡ଼ବା। ଆସୁନ୍ ଆଜି ଯୁଗିସୁଡା ଗାଁକେ। ଦେବେନ ଭାଇ, ଓ ଦେବେନ, ଆସ। ଦେବେନ, ଦୁଇ ପଦ କହ। ହଁ ଆଜ୍ଞା ମାନକୁ ନମସ୍କାର। ଆର୍ ଆସୁନ୍ ଆଜି ଯୁଗିସୁଡା। ଆପଣମାନେ ତ ଜାନିଥିବେ ଟିକେଟ୍ ଅଛେ। ଆଉ ଫୁଲ୍ ଏନ୍ଜୟ କର୍ମା, ମଜା ମଜଲିସ୍ କର୍ମା। ଆଜି ଯାହା ଜାନିଥିନୁ କୋ ଗାଁ। ଯାହା ଜାନିଥିନୁ ଆଜି ଇନେ ବି ପ୍ରୋଗ୍ରାମ କନୁ, ସେନେ ବି ପ୍ରୋଗ୍ରାମ କର୍ମା, ଯେତ୍କି ବି ଭଗବାନ ଆମକୁ ଯାହା ଦେଇଥିବେ। ହେଲେ କୋ ଗାଁ ବାସୀକୁ ଆମେ ଧନ୍ୟବାଦ ଦେମି, ଲୋକ୍ ସକାଳ ପୁଆ। ବହୁତ ବଢ଼ିଆ, ବହୁତ ବଢ଼ିଆ। ସେ ଭାଇମାନେ ବି ଅଛନ୍ ଆମର୍। କହିଲେ ନା ମୋର୍ ଭାଇମାନେ। ଲାଗି ଦିଦା। ହଁ। ଆର୍ ଆଜି ଆସ, ଯେତେ ଆମର୍ ପାଖର ଆଖର ଅଞ୍ଚଳର ଭାଇମାନେ, ଆଜି ଯୁଗିସୁଡା ଗାଁକେ ଆସ। ହେନେ ଗୁଟେ ମୋର୍ ଭାଇଟେ ଅଛେ, ମୋର୍ ଭାଇ ସେ ଡଣ୍ ଯୋଗାଯୋଗ କରିଛେ, ସେ ମୋର୍ ସୁନା ଭାଇ, ଦିଲ୍ ସେ ପ୍ୟାର୍ ସେ। ଆର୍ ଆମେ ପହଞ୍ଚୁଛୁ। ହ୍ୟାଲୋ, ସବୁକୁ ଆଜିକା ମହାଶିବରାତ୍ରିର ସବକୁ ଅଭିନନ୍ଦନ। ଆଜି ଯାଉଛୁ ଆମେ ଯୁଗିସୁଡା ମନ୍ଦିର, ସେନେ ଶିବରାତ୍ରି ହଉଛେ, ସେଥିର୍ ଉପଲକ୍ଷେ ଆଜି ଡଣ୍ ହବା। ଆଜି ତ ଥିନୁ ଆମ କୋ ଗାଁରେ, ଆଉ ସବେ ଆସୁନ୍। ଏଟା ନାସ୍ତା କରୁଥିନୁ, ଦହିବରା ଖାଉଥିନୁ, ଖରା ମାସ ହେଲାନ, ସମସ୍ତେ ଆସୁନ୍। ନମସ୍କାର। ଦେଖ, ଏଟା ଆମର ପିଲାମାନେ ଏଟା ସବୁ ନାସ୍ତା କରୁଛନ୍। ହାଇ କରିଦିଅ। ଆର୍ ଆଜି ଆସ ଯୁଗିସୁଡାକେ ବଲ, ଅନୁଭବ। ସମସ୍ତଙ୍କୁ ନମସ୍କାର। ଆଜି ଆସୁନ୍ ଯୁଗିସୁଡା, ମହାଶିବରାତ୍ରି ପୂଜା ଉପଲକ୍ଷେ ଯୁଗିସୁଡାରେ ଆଜି ଆମର ମା ବୁହାସେନ ଦେବୀ ଦଣ୍ଡ ନୃତ୍ୟ ହେବା। ଯେତେ ବି ଦର୍ଶକ ବନ୍ଧୁ ଅଛନ୍ ଆଖର ପାଖର ସମସ୍ତେ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ମସ୍ତି କର୍ମା। ନମସ୍କାର। ଅର୍କେଷ୍ଟ୍ରା ହେବା। ଡଣ୍ ହେବା। ଆଉ ଏଇଟା ଭାଇନେ, ଭାଇ ଟିକେ ହାଇ କରିଦିଅ। ଦହିବରା ଖାଇନ, ଭଲ୍ ବନାଲ ହୋ। ହଁ, ଠିକ୍ ଅଛେ ଦାଦା। ହଁ। ଏନ୍ତା ଆସ୍ବ, ଇଆଡ଼େ ଆସ୍ଲେ ଅଟକୁଥିବ ଆଉ। ହଁ, ହଁ, ହଁ। ଥରେ ଥରେ ଆସୁନ୍ ଯେ ନି ହୋ, କଲେଜ ଥିସନ।